Hello, hi friends, good evening. ତ ଇଟା ସନ୍ଧ୍ୟା ବେଲର୍ ଟାଇମ୍ ହେଇଯାଇଥିଲାନ କହୁନ୍ ତ, ଆମେ ଯାଉଥିଲୁ। ଇଟା କେତେ ଟାଇମ୍ ହେଇଥିଲାନ? 4:30 ବଜିଥିଲାନ କହୁନ୍ ତ। ଆମେ ଯାଉଥିଲୁ ଇଟା ଚନ୍ଦଲି ମନ୍ଦିର୍, ମୋର୍ ମା ଘରର୍ ପାଖେ ଅଛେ ବେଲେ। ମୁଇଁ ଘରକେ ଗଲି ଆଉ କିଛି ଭିଡ଼ିଓ ନି କରି। ଆଉ ସନ୍ଧ୍ୟା ବେଲେ ଇଟା ମାନେ ଖାଇଲୁ ପିଇଲୁ, ଶୁଇକରି ଉଠଲୁ ଆଉ ଇଟା ଯାଉଛୁଁ କହୁନ୍ ତ ଚନ୍ଦଲି ମନ୍ଦିର୍, ମୁଇଁ, ମୋର୍ ବହେନ୍ ଆଉ ଇମାନେ କରି। ତ ଆମେ ତିନ୍ହି ଜଣ ଯାଉଛୁଁ, ଆପଣମାନଙ୍କୁ ଆଗକେ ଆଗକେ ଦେଖବାର୍ ଲାଗି ମିଲବା। ମା'ଙ୍କର ବି ଦର୍ଶନ ଆପଣମାନଙ୍କୁ କରାମି, ଆପଣମାନେ ଦର୍ଶନ ବି କରି ପକାବେ। ତ ଇଟା ପହଞ୍ଚି ଗଲୁନ ଆମେ କହୁନ୍ ତ, ଆଉ ଟିକେ ଆଗକେ ଦେଖିପାରୁଥିବେ ମନ୍ଦିର। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ତ ଏଥିନିକା ଟାଇମ୍ ହେଇଗଲାନ 5 ବଜିଛେ କହୁନ୍ ତ। 5 ବଜବା ଆଉ 2 ମିନିଟ୍ ଅଛେ, ତ ମୁଇଁ ଗୁଡ୍ ଇଭିନିଂ କହିଦଉଛେ। ଆମେ ଆସିଛୁଁ, ଦେଖିପାରୁଥିବେ ଗୁଟେ ଜାଗା, ଆମର ଗାଁରୁ ପାଖେ ଅଛି ଇଟା। ତ ଇ ଜାଗା ନିକେ ଆସିଛୁଁ ଆମେ। ତ ଇଟା ମୁଇଁ ବ୍ୟାକ୍ କ୍ୟାମେରା କରୁଛେଁ, ଆପଣମାନଙ୍କୁ ଭିଉ ଦେଖଉଛେଁ, ଭଏସ୍ ଓଭରରେ କଥା ହଉଛେଁ। ତ ମନ୍ଦିର ପହଞ୍ଚିଲା ପରେ ଇଟା ଆମେ ଚଢ଼ିଥିଲୁ ଉପରକେ, ପୁରା ଚଢ଼ି ଗଲୁ। ଆମେ ଭିଡ଼ିଓଟା କରୁଛେଁ, ଇ ମା କେନ୍ତା ଜନା ନି ପଡ଼ବାର୍ କହୁଛେଁ। ତଲ୍ ଆଡ଼େ କହୁନ୍ ତ ମାନେ ଗୁଟେ ନ ଇଟା କାଁ କହେସନ୍ କି କାଁ କହେସନ୍, ପଥର କହେସନ୍ କାଁ ଯେ, ବହୁତ ବଡ଼ଟେ ପଥର ଅଛେ ଇଟା। ତ ଗୁଟେ ପଥର ଥିନ, ମାନେ ଅଛେ ଗୁଟେ ହେନ୍ତା କହୁନ୍ ତ, ଭଲ୍ ଲାଗ୍ସି, ପୁରା ପାହାଡ଼ ବାଗିର୍ ଅଛେ। ତ ସେ ସାଇଡ୍ ଆଡ଼େ ଅଛେ। ତ ମୁଇଁ ଇଟା NTPCର ଭିଉ ଟିକେ ଆପଣମାନଙ୍କୁ ଦେଖଉଛେଁ, ଜନା ନି ପଡ଼ବାର୍ କ୍ଲିୟର୍ ଏତେ। ତ କାଁ ହେଲେ କ୍ୟାମେରା ଏନ୍ତା ବ୍ଲର୍ କରୁଛେ, ଫୋକସ୍ ନି କରବାର୍ ଘାଏ ଘାଏ ଯେ କି ଜାନି। ତ ଇଟା ଆମେ ଯାଉଛୁଁ ଆଉ ଆଘ ଆଘ ଯାଉଛନ୍ ଇମାନେ ଦୁହିଟା, ଇଟା ମୋର୍ ବହେନ୍ ଆଉ ଇମାନେ ଯାଉଛନ୍, ଦେଖିପାରୁଥିବେ। ତ ଇଟା ଦେଖି ଦେଖି କଥା ହେଇ ହେଇ ତାମାନେ ଦୁହିଟା ଯାଉଥିଲେ, ମୁଇଁ ପଛଆଡ଼େ ଭିଡ଼ିଓ କରି କରି ଯାଉଛେଁ। ତ ସେଟା ଥିଲା କଥା ଆଉ କିନି। ଇଟା ଆମେ ଉପରକେ ଚଢ଼ିଛୁଁ, ଉପରର ମଝି ଜାଗାଟେ। ଉପରକେ ଚଢ଼ି କରି କିନି ସେ ପଛ୍ ସାଇଡ୍ରେ ଟିକେ ଉତରିବ ବେଲେ ଅଧା କହୁନ୍ ତ ସେତ୍କିଥି ଅଛନ୍ ମା। ତ ତଲେ ବି ଅଛନ୍ କହୁନ୍ ତ, ତଲର୍ଟା ମୁଇଁ ଭିଡ଼ିଓ ନି କରି ଭୁଲି ଗଲି। ଏଠାନେ କେନ୍ତା ଗୁଁଢ଼ି ମାନେ ଅଛେ ଦେଖୁନ୍, ଧୋବ୍ ଧୋବ୍ଟା ଭଲ୍ ଲାଗ୍ସି ହେନ୍ତାଟା ଦେଖଲେ। ତ ଇଟା ମାହିମାନେ ଏତେ ଦୂର୍ ଭାଗି ଦେଲେ ନା କହୁନ୍ ତ। ତ ମୁଇଁ ଏଇଟା ଯାଉଛେଁ ଭିଡ଼ିଓ କରି କରି, ମୋର୍ ବହେନ୍ ଏଟା ହେଦି ଯାଇଛେ, କାଁ କରି ଭିଡ଼ିଓ, ଇଟା ଭିଉ ଦେଖୁଛେ, କେନ୍ତା ଭିଉ ଭଲ୍ ଲାଗୁଛେ କହିକରି କହୁଥାଏ ମତେ। ତ ମୁଇଁ କହୁଥିଲି ହଁ, ଆ କହିକରି। ଦେଖୁନ୍, ମନ୍ଦିରର ମୁଣ୍ଡି ଦିଶିଗଲାନ ଆପଣମାନଙ୍କୁ, ଦେଖିପାରୁଥିବେ। ଏଇଟା ଗୋଲ୍ଡେନ୍ କଲର୍ ଅଛେ, ରେଡ୍ କଲର୍ର ଏଇଟା ଯେ। ଆମେ ଯାଇଥିଲୁ, ଉପରକେ ଚଢ଼ିଥିଲୁ, ତଲେ ବି ପୂଜା କଲୁ, ବାକି ତଲର ଭିଡ଼ିଓଟା ନି କରି। କାଁ ହେଇଥିଲା ଜାନିଛନ୍? ଏତେ ମାନେ ଫଟୋ ଆଉ ଭିଡ଼ିଓ ହେଇଯାଇଥିଲା 2 ଦିନ 3 ଦିନ ଠିକ୍ ନି, ଫୁଲ୍ ହେଇଗଲା ମେମୋରି, ଆଉ ନି ହେଲା, ରେକର୍ଡ କରି ନି ହେଲା। ତ ସେଥିର୍ଲାଗି ବୋଲି ମୁଇଁ ତଲରଟା ନି କରି, ନାହେଲେ ତଲର ମନ୍ଦିର ବି ମୋର୍ କରବାର୍ ବହୁତ ଇଚ୍ଛା ଥିଲା କହୁନ୍ ତ। ତ କିଛି କଥା ନି, ମୋର୍ ମା ଘରର୍ ପାଖେ ଅଛେ, ତ ଆମେ ଯେବେ ବି ଯାଇପାରୁଁ। ତ ଏଇଟା ଆମେ ମନ୍ଦିର ନିକେ ଯାଉଛୁଁ, ମନ୍ଦିରର ଉପରଟା ଦିଶଲାନ, ତ ଉତିରବ ଆଉ ଟିକେ ଅଧା। ତ ଫ୍ରେଣ୍ଡସ୍, ବ୍ୟାକ୍ କ୍ୟାମେରା କରି କରି ତ ମୁଇଁ ଆପଣମାନଙ୍କୁ ଦେଖାଲି। ତ ଏଇଟା କେନ୍ ଜାଗା ଏ, ଭିଉ ଦେଖିକରି ଆପଣମାନେ ଜାଣିପାରୁଥିବେ, କମେଣ୍ଟ କରିକି ନିଶ୍ଚୟ କହିବେ। ଆଉ ମୁଇଁ ଲାଷ୍ଟରେ ଭିଡ଼ିଓର କହେମି ଯେ ଏଇଟା କେନ୍ ଜାଗା ଏ ବୋଲିକରି। ତ ଲାଷ୍ଟରେ ନି, ଆଘ ବି କହିପାରେଁ କହୁନ୍ ତ। ତ କହିଦେମି ନି ହେଲେ, ଏଛିନି ହେଲେ। ହସୁଛନ୍ ଦୁଇଟା ଦେଖୁନ୍, ମୋର୍ ହଜବେଣ୍ଡ ଆଉ ଇମାନେ ଯାଉଛନ୍ ମୋର୍ ବହେନ୍ କରି। ତ ଏଇଟା ଦେଖୁନ୍, ଏ ଠିଆ ହୁଆ ନା, ମୁଇଁ ସେଲଫି ଗୁଟେ ନେସି। ତ ଫ୍ରେଣ୍ଡସ୍, ଫଟୋ ଉଠେଇଥିଲି, ଫଟୋ ଉଠେଇ ସାରିଲି, ବ୍ୟାକ୍ କ୍ୟାମେରା କରୁଛେଁ। କେତେ ସୁନ୍ଦର ଭିଉ ଲାଗୁଛେ, ଆପଣମାନେ ଟିକେ ଦେଖୁନ୍ ଏଇଟା। ତ ଏଠାନେ ଆମେ ଅଛୁଁ କହୁନ୍ ତ, ଏଇଟା ଯାଉଛୁଁ, ଯେନ୍ତା ମୁଇଁ ଆପଣମାନଙ୍କୁ କହିଲି ନ, ମୋର୍ ହଜବେଣ୍ଡ ବସି ଦେଇଛନ୍। ତ ଫଟୋ ଫୁଟା ଉଠାମୁ, ଯିମୁ ଆଉ ଏଠାନେ, କାଁ କହେସନ୍ କି ଦର୍ଶନ କରମୁ ମା'ଙ୍କର ଆଉ ଆସ୍ମୁ। ତ ଆପଣମାନଙ୍କୁ ବି ଦର୍ଶନ କରିଦେବି। ମୋର୍ ବହେନ୍ଟା କିନ୍ଦ୍ରି କିନ୍ଦ୍ରି ମୋବାଇଲ୍ ଥି ଫଟୋ ହଉଥାଏ କହୁନ୍ ତ, ମୁଇଁ ଭିଡ଼ିଓ ଟିକେ କରୁଥିଲି, ମାନେ ବସିଥିଲେ। ତ ଏନ୍ତା ଆହୁରି ଲୋକ୍ ହେନ୍ତା ଆସୁଥିଲେ କହୁନ୍ ତ। ତ ମୁଇଁ ଲୋକମାନଙ୍କୁ କାଁ କ୍ୟାପଚର୍ କରବ କହୁନ୍? ଆମେ ଆମର ବୁଲି ଯାଇଛୁଁ, ଆମର ଆମେ ବୁଲନୁ ଆଉ ଭିଡ଼ିଓ ଯେନ୍ଟା ଯେନ୍ଟା ହେଲା ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ, ଆପଣମାନେ ଦେଖି ପାରୁଥିବେ। ଏତ୍କି ସୁନ୍ଦର ଜାଗା, ମାନେ ବିଲିଭ୍ ନି କରବେ ଆପଣମାନେ, ଚଢ଼ିଗଲେ ଉପର କେତେ ଭଲ୍ ଲାଗୁଛେ ଯେ। ମା'ର ଗୁଟେ ମହିମା ଅଛେ କହୁନ୍ ତ। ଭାବୁଥିବେ ପୁରା ମାନେ ସରଲେନ୍ ଲେଖେ ପଥରଟା, ସରଲେନ୍ ପଥର କେନ୍ତା ଥିସି, ହେନ୍ତା ହେସି। ତ ମା'ଙ୍କର ଦର୍ଶନ ବି କରିଦଉନ୍। ଆମେ ଦର୍ଶନ କରି ସାରିଲା ପରେ ଆପଣମାନଙ୍କୁ ବି ମୁଇଁ ଦର୍ଶନ କରିଦେଉଛେଁ। ଇନ ମା ଅଛନ୍ ଆଉ ଇନ ଯେନ୍ ପାଏନ୍ ଅଛେ, ଇ ପାଏନ୍ର ମହିମା ବି ବହୁତ ଅଛେ। ଯେତେ ଖରା ଦେଲେ ବି ପାଏନ୍ ଶୁଖେନି। ଆଉ ମାନେ ପିଇ ବି ପାରବ ତମେ, ଟେନସନ୍ ନିନ ପାଏନ୍ ପିଇଲେ। ଆଉ ଆନିକରି ଘରେ ବି ଝିଟି ପାରବ, ବହୁତ ସୁଖ। ମାନେ ବହୁତ ଭଲ୍। ତ ଇଟା ଆମେ ଦର୍ଶନ କରି କରି ଆସ୍ଲୁ, ମା'ର ବି ଦର୍ଶନ କରିଦେଲି ଆପଣମାନଙ୍କୁ। ତ ମା ଯେତେବେଲେ ମା ଡାକ୍ଲେ ଆମେ ଯାଏସୁଁ, ହେନ୍ତା ବାଗିର୍ କଥା ହେ, ଯେନ୍ତା କହେସନ୍ କି ଡୋରି ନି ଲାଗଲେ ଆଉ ଯାଏସନ୍ କି କେନ୍ସି ନିକେ ବୋଲି। ତ ସେଟା ହେନ୍ତା ଆମର୍ ବି ତ ଡୋରି ଲାଗଲା, ମନ୍ ହେଲା, ଗଲୁ, ବୁଲି ବୁଲା କରି ଆସ୍ଲୁ। ତ ଇଟା ଇମାନେ ଆଉ ମୋର୍ ହଜବେଣ୍ଡ ଯାଉଛନ୍ ଆଗା, ଆଉ ମୁଇଁ ପଛ୍ ପଛ୍ ଯାଉଛେଁ, ଭିଡ଼ିଓ ଟିକେ ଟିକେ କରିଦଉଛେଁ କହୁନ୍ ତ। ତ ଦେଖୁନ୍, ଇଟା ଆମେ ଫେର୍ ଘାଏ ଉପର୍କେ ପଲେଇ ଆସ୍ଲୁ ମଝି ନିକେ। ତ ସେଟା ଥିଲା କଥା। ଆଉ କିନି, ଏଛନିକା ଏଠାନେ ଫଟୋ ଭିଡ଼ିଓ ଟିକେ ଉଠାମୁ, ଆଉ ତାର୍ ପରେ ଯିମୁ ଘରକେ। ତ ତଲକେ ବି ଗଲା, ମୁଇଁ ଆପଣମାନଙ୍କୁ ସେୟାର କରମି କହୁଥିଲି, ତଲର୍ ମନ୍ଦିରର ଭିଡ଼ିଓଟା ମୁଇଁ ସେୟାର କରି ନି ପାରି କହୁନ୍ ତ, ସେଥିର୍ଲାଗି ସରି। ତ ମୁଇଁ ଇଟା କେନ୍ତା କେନ୍ତା ଲେଖା ହେଇଥିସି ଦେଖୁନ୍, ଯିଏ ଯେନ୍ତି ପାରଲେ ଲେଖି ଦଉଥିସନ୍। ତ ସଭେ ବହୁତ ଲୋକ୍ ଲେଖିଛନ୍, ଇଟା ନି କି ଗୁଟେ ଅଛେ ବୋଲିକରି। ତ ହେନ୍ତା। ତ ଇଟା ଉତରୁଛୁଁ କହୁନ୍ ତ, ଏନ୍ତା ଅଛେ କିନି ସେ ପଥରଟା ପୁରା ସରଲେନ ଅଛେ, ଯିଏ ଦେଖବା ପୁରା ସରଲି ଯିବି କହେବ। କିନ୍ତୁ ମା'ର ଆଶୀର୍ବାଦ, ମା'ର ଦୟା ଲାଗି ବୋଲିକିନି କେହି ବି ଭଗବାନଙ୍କର, ମା'ଙ୍କର ଦୟାନୁ ନି ପଡ଼ନ୍। ଇଟା ଆମେ ବି ଉତରୁଛୁଁ କହୁନ୍ ତ, ଧୀରେ ଧୀରେ ଉତରିବ। ହେନ୍ତା ନି କି ମାନେ ମା ଆଶୀର୍ବାଦ କରୁଛନ୍ କି ଦୌଡ଼ି ଦୌଡ଼ି ଯିମି ଆଉ ସେଟା କରମି କହେଲେ ହେନ୍ତା ତ ଯିଏ ବି ପଡ଼ବା। ତ ଦେଖିପାରୁଥିବେ ଇନୁ ଇଟା କେନ୍ତା ସରଲେନ ଲେଖା ଅଛେ। ତ ସେଟା ଥିଲା କଥା, ଦେଖିପାରୁଥିବେ। ତ ଏଠାନେ ଯେନ୍ତା କହିଥିଲି ସରଲେନ ପଥର କହିକରି ପୁରା ହେନ୍ତା ହି ଧୀରେ ଧୀରେ ଚଢ଼ବ ଉତରିବ, କିଛି ନାଇଁ, ମା'ଙ୍କର ଆଶୀର୍ବାଦରୁ ସବୁ ଠିକ୍ ହେସି। ଆଉ ସେ ଆର ସାଇଡ୍ ଦି ସିଢ଼ି ବି ବନା ହେଇଥିଲା କହୁନ୍ ତ, ଚାଲି ଚାଲି ଏନ୍ତା ଆସବାର୍ ଲାଗି। ତ ଇଟା ଉତରୁଛୁଁ। ତ ଇଟା ଫଟୋ ଆସୁଛେ ବେଲେ ମୁଇଁ କହୁଥିଲି ଭଲ୍ ଆସୁଛେ ରେ ଭିଉ, ଭଲ୍ ଫଟୋ ଆସୁଛେ, ତତେ ଫଟୋ ଉଠେଇଦେମି କହୁଥିଲି ବେଲେ ହଁ କହୁଥିଲା, ଏଟା ଠିଆ ହେଇଥିଲା। ତ ଇଟା ଇମାନେ ବି ଯାଉଛନ୍, ଦୁଇଟାକେ ଆମକୁ ଘିଚ କହିକରି ତ ଫଟୋ ଘିଚିଦେଲି। ତ ଦେଖିପାରୁଥିବେ ଇଟା କେନ୍ତା ହେଇଛେ ପୁରା, ମାନେ ଡରି ଡରି ପୁରା ଚଢ଼ବ ଉତରିବ, ମାନେ ହେନ୍ତା ଡର୍ ନି ଲାଗେ, କିନ୍ତୁ କିନି ଟିକେ ଭଲସେ ଉତରିବାରେ ସ୍ଲିପ୍ ଯେନ୍ତା ନି କରବ ହେନ୍ତା। ତ ବହୁତ ଭଲ୍ ଲାଗ୍ସି ଜାଗା ନିକେ ଗଲେ। ସେ ସାଇଡ୍ ଦି ବି ଥିଲା, କିନ୍ତୁ ଆମର୍ ବାଇକ୍ ଇଦି ଥିଲା କହୁନ୍ ତ, ବାଇକ୍ କେ କିନ୍ଦରି କରି ନେଇଥିଲେ ହେଇଥିତା, ରାସ୍ତା ଅଛେ। ତ ଗାଁ ଆଡ଼େ ଯିବାର୍ ଲାଗି ରାସ୍ତା ଅଛେ ବେଲେ ଇଟା, ଇ ବା, ମତେ ଡର୍ ଲାଗୁଛେ। ଜାନି ଜାନି ମାନେ ହେନ୍ତା କରୁଥିଲି କହୁନ୍ ତ କି ଡରବେ କହିକରି। ତ ଏନ୍ତା ଫଟୋ ଉଠଉଛୁଁ ଆଉ ଯାଉଛୁଁ। ଏଠାନେ ଅଟକିଲୁ, ଫଟୋ ଟିକେ ଆମକୁ ଦୁହି ଲୋକ୍ ଫେର୍ ତାମାନେ ଉଠେଇଦେଲା, ଆଉ ଇଟା ଯାଉଛୁଁ କହୁନ୍ ତ। ଦେଖିପାରୁଥିବେ ପୁରା ମାନେ କେନ୍ତା ଅଛେ ଯେ। ତ ପୂଜା ପୂଜି କରି କରି ଉପରୁ ଆସ୍ନୁ, ଏଖନିକା ତଲେ ପୂଜା କରମୁ ଆଉ ପଲାମୁ। ତ ମୋର୍ ଇଠାନେ ମୋର୍ ମେମୋରି ଫୁଲ୍ ହେଇଗଲା, ମୁଇଁ ଆଉ କିଛି ବି ଭିଡ଼ିଓ ନି କରି କହୁନ୍ ତ। ତ ଇଟା କେନ୍ତା ହେଇଛେ ଦେଖିପାରୁଥିବେ। ତ ସେଟା ଥିଲା କଥା। ଏଇଟା ମାନେ ସାମ୍ନାର ଗେଟ୍ ଏ କହୁନ୍ ତ, ମୁଇଁ ଢୁକଲା ବେଲେ ନି କରିପାରି ଭିଡ଼ିଓଟା। ତ ଦେଖୁନ୍ କେନ୍ତା ଅଛେ ଯେ ପୁରା ଟିକେ ଦେଖେଇ ଦଉଛେ ମୁଇଁ ଆପଣମାନଙ୍କୁ, ଦେଖିପାରୁଥିବେ। ତ ଚାଲୁନ୍ ଫ୍ରେଣ୍ଡସ୍, ଆମେ ତ ବୁଲାବୁଲି କରି ସାରଲୁଁ, ଏଛନିକା ଯିମୁ ଆମେ ଘରକେ। ଏନି ଘରକେ ନି ଯାଉଁ, ଏଛନିକା ଯିମୁ ଟିକେ ପାନି ପୁରୀ ଖାଇ, ଫୁଚକା ଖାଇ, ଆଉ ଫୁଚକା ଖାଇମୁ, ଆଉ ସେନୁ ଯିମୁ ଘରକେ। ତାରପରେ ଇଟା କେନ୍ ଆଡ଼ୁ ମୁଇଁ ଇଠାନେ ଦୁଇଟା ଉତରି ଗଲେ ମତେ ଡର ଲାଗୁଥାଏ, କେନ୍ ଆଡ଼ୁ ଉତରିମି, କେନ୍ ଆଡ଼ୁ ଉତରିମି ହଉଥିଲି। ତ ଇଟା ଏଛନିକା ମୁଇଁ ବି ଉତରି ଗଲି। ତ ଚାଲୁନ୍ ଫ୍ରେଣ୍ଡସ୍, ଆଜିର୍ ଭିଡ଼ିଓଟା ଇନୁ ଏଣ୍ଡ କରୁଛେଁ। ଦେଖା କର୍ମା ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓରେ। ଆମର୍ ଚ୍ୟାନେଲ୍ରେ କେହି ଯଦି ନୂଆ ଅଛେ, ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଇଟା ଗେଟ୍ ଏ ଆଉ ରୋଡ୍ ଅଛେ, ଆଉ ଇ ଡେଭ୍ରି ସାଇଡ୍ ଦି କାଏଁସନ୍ କି ଅଛେ ତଲର୍ ମନ୍ଦିରଟା। ତଲର୍ ମନ୍ଦିରଟା ମୁଇଁ କ୍ୟାପଚର୍ ନି କରିପାରି, ତ ସେଥିର୍ଲାଗି ଚାଲୁନ୍ ଦେଖା କର୍ମା ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓରେ। ଟାଟା। ଆପଣମାନଙ୍କୁ ଆମର୍ ଭିଡ଼ିଓ ଭଲ୍ ଲାଗିଛେ ତ ଲାଇକ୍ ଟେ ଆଉ ସବସ୍କ୍ରାଇବ୍ ଟେ ନିଶ୍ଚୟ କରି।